Hi, good morning, friends. Welcome to my channel. ତ ଆଜି ଆମେ ଯାଉଛୁଁ ଆଉଟିଂ। ଦେଖୁଁ, ଆଜି ଦିୱାଲୀର ସପିଂ, ମାନେ ଦିୱାଲୀ ଲାଗି ଆଉଟିଂ ଛାଡ଼ିଛନ୍ ଯେହେତୁ, କାଁ କାଣା, କେନ୍ କେନ୍ କି ଯିମା, ବୁଲମା, ଟିକେ ଦେଖମା। ତ ଆଗକେ ଦେଖମା, ଚାଲୁନ୍ ବାହାରମା ପହେଲା, କାଁ କାଣା ଘିନମା, ସପିଂ କରମା, ୟା ତ ଫିର୍ କେନ୍ତି ବୁଲି ଯିମା, ଦେଖୁନ୍, ଚାଲୁନ୍। ତ ଇଟା ଦେଖୁନ୍, ଆମେ ବସ୍‌ରେ ଅଛୁଁ ଏଖେନ୍, ବସ୍‌ରେ ଯାଉଛୁଁ ଏଟା କୋଏମ୍ବାଟୁର। ରାସ୍ତାରେ ଅଛୁଁ। ଦେଖୁନ୍, କୋଏମ୍ବାଟୁର ଇଟା ପହଞ୍ଚିଲୁ, ମାନେ ଆମେ ଯାଉଛୁଁ ଇଟା ଇଶା ଟେମ୍ପଲ୍। ତ ଇଶା ଯାଉଛୁଁ, ଦେଖମା କେନ୍ତା କେନ୍ତା ଅଛେ, କାଁ କାଣା ଅଛେ, ସେତିକି ଦେଖି ପକଉନ୍। କୋଏମ୍ବାଟୁରର ବସ୍ ଷ୍ଟାଣ୍ଡ ଇଟା। ଫିଲହାଲ ପହଞ୍ଚିଗଲୁ ଏଟା ଇଶା ଟେମ୍ପଲ୍। ତ ଦେଖୁନ୍ କେନ୍ତା ଅଛେ ଜାଗା। ତ ଆମେ ଦେଖ ଏତ୍କି ଲୋକ୍ ଆସିଥିଲୁ ଏଟା, ଏତ୍କି ଜଣ, ଆମେ 20 ଜଣ ଏଟା। ଭାଇ ଗୁଟେ ସାଙ୍ଗେ ଆସିଥିଲେ। ତ ଆଗକେ ଦେଖମା ଫିର୍, ଚାଲୁନ୍। ତ ଇଟା ଦେଖୁନ୍, ଇଶାର ମେନ୍ ଗେଟ୍, ଯେନ୍ଟା କି ମନ୍ଦିର୍ ଅଛେ ଭିତରେ। ତ ମନ୍ଦିର୍ ଭିତରକେ ମୋବାଇଲ୍ ଆଲାଉ ହିଁ ନିନ। ତ ସହିତ କହେବାର୍ ପଡୁଛେ, ମୁଇଁ ମାନେ ବ୍ଲଗ୍‌ରେ ଦେଖେଇ ନି ପାରେ ମନ୍ଦିରଟା। ବାହାରେ ବାହାରେ ହିଁ ସମସ୍ତଙ୍କେ ଦେଖାବି। ତ ଦେଖ, ଏଟା ଇଶାର ଆଦିଯୋଗୀ ମୂର୍ତ୍ତି ବନା ହେଇଛେ। ତ ଆମର ବହୁତ ଦିନୁ ଇଚ୍ଛା ଥିଲା ଏଇ ଜାଗା ନିକେ ଆସବାର୍ କେ, ତ ଆଜି ଆମର ଇଚ୍ଛା ପୁରା ହେଲା। ତ ବହୁତ ଖୁସ୍ ଲାଗୁଛେ, ଯେହେତୁ ବହୁତ ଦିନର ବାଦ, ମାନେ ବହୁତ ଦିନୁ ଭାବିଥିଲୁ ଯେ ଏଠାନକେ ଆସମୁ ଇଶା କହିକିରା। ତ ଦେଖୁନ୍ କେନ୍ତା ଅଛେ ଜାଗା। ବହୁତ ଭିଡ଼୍ ବି ଥିସନ୍, କାଏଁ କି ସବୁବେଲେ ଲୋକମାନେ ଆନା ଜାନା ଚାଲିଥିସି ଇ ଜାଗା ନିକେ। ବହୁତ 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 ଦୂରୁ ଦୂରୁ ବି ଆଏସନ୍ ଇ ଜାଗା ଦେଖବାର୍ ଲାଗି। ତ ଦେଖୁନ୍ ଜାଗା କେନ୍ତା ଅଛେ ଯେ, ଭଲ୍ ଲାଗଲେ କମେଣ୍ଟ ଜରୁର କରବେ। ତ ଏଟା ଆମେ ଦେଖି ଦୁଖା ସାରଲୁ, ଆଉ ଜଷ୍ଟ ଏଟା ଏବେ ଆମେ ବାହାରଲୁ ହଷ୍ଟେଲ। ଆମର ହଷ୍ଟେଲ ଏଟା ବାହାରଲୁ ଏବେ ଜଷ୍ଟ ଯିବାର୍ ଲାଗି। ତ ଦେଖୁନ୍ କେନ୍ତା କେନ୍ତା ହଉଛେ। ବ୍ଲଗ୍ ଭିଡ଼ିଓ ଏଣ୍ଡ କରି ନି ପାରଥିଲା, କାଏଁ କି ଏଟା ହଉଛେ ଇଶାର ମାନେ ବସ୍ ଷ୍ଟାଣ୍ଡଟା। ସରିଯାଇଥିଲା ମୋବାଇଲର, ତ ବ୍ଲଗ୍ ଆଗକେ ବଢ଼େଇ ନି ପାରଲି ଯେ ମୁଇଁ ଆଜି ଏଠାନେ ହିଁ ବ୍ଲଗ୍ ଏଣ୍ଡ କର୍ମା, ଏଣ୍ଡିଂ। ତ ଭିଡ଼ିଓକେ ଲାଇକ୍ ଏଣ୍ଡ କମେଣ୍ଟ, ସବସ୍କ୍ରାଇବ୍ ଜରୁର କରବେ ଯଦି ଭିଡ଼ିଓ ଭଲ୍ ଲାଗଲା ହେଲେ। ତ ବନାଉଥିମି। ପ୍ଲିଜ୍ ଲାଇକ୍, ସବସ୍କ୍ରାଇବ୍, କମେଣ୍ଟ ଜରୁର କରବେ ଆଣ୍ଡ ସେୟାର କରିଦେବେ। Bye bye.